ହାଏ ସାଙ୍ଗମାନେ, ଜୁହାର। ଦେଖୁନ୍, ଇଟା ବର୍ଷା ହଉଛେ ବେଲେ କିନି, ମୁଇଁ ଇଟା ଛତା ଧରିକିନା ଉପରେ ଅଛେଁ, ଆସିଛେଁ। ତ ଦେଖୁନ୍ ଆମର୍ ଉପରର୍ ଭିଉ ଟିକେ। ସେହେ ପୁରା ପାହାଡ଼ ନୁ ଦେଖୁନ୍, ହେଟା ବର୍ଷା ଆସୁଛେ ଧୀରେ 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 ଧୀରେ। ଇଆଡ଼େ ଦେଖୁନ୍, ଆମର୍ ଗାଁ କିନି ପୁରା ପାହାଡ଼ ଜଙ୍ଗଲରେ ଘେରା ଏ, ପୁରା ମସ୍ତ ଲାଗ୍ସି। ଲେକିନ୍ ଦେଖୁନ୍, ଇଟା ଆମର୍ ଗାଁ ଏ। ଆର୍ ଇଆଡ଼େ ଇଟା କିନି ରାସ୍ତା ଏ, ଗାଁର ବାହାରକେ ଯିବାର୍ ଲାଗି ସେଇଟା ରାସ୍ତା। ଆଉ ଇଆଡ଼େ ଇଟା ବନ୍ଧ ଅଛେ, ଇଟା ତ ଦେଖେଇଥିମି ଆର ଭିଡିଓରେ। ଦେଖୁନ୍ କେଡ଼େ ବନ୍ଧ ଯେ, ଏଟା ବର୍ଷା ହଉଛେ ନା, ତ ପୁରି ଗଲାନ ପୁରା ବନ୍ଧ। ବହୁତ ଲମ୍ବା ବନ୍ଧ ଅଛେ। ସେ ଗଛ୍ ମାନଙ୍କର୍ ଲାଗି କିନି ଛେକି ହେଇଛେ ବୋଲେ ନାଇଁ ଦିଶେ। ତ ଦେଖୁନ୍ କେନ୍ତା ବର୍ଷା ଆଉଛେ ଯେ ସେ ପାହାଡ଼ ନୁ। ଏନ୍ତା ଦୃଶ୍ୟ ତ ଆପଣମାନେ ଦେଖୁ ନାଇଁ ଥିବେ, ଇଟା ସିର୍ଫ ଗାଁରେ ହିଁ ଦେଖବାର୍ ଲାଗି ମିଲସି। ତ ଦେଖୁନ୍, ହେଟା ବର୍ଷା ଆସଲାନ, ହେଟା ଆସୁଛେ। ହେଟା ବହୁତଟେ ବର୍ଷୁଛେ, ହେଲେ ଇଆଡ଼େ ଦେଖୁନ୍ ଟିକେ ଟିକେ ବର୍ଷୁଛେ। ହିଆଡ଼ର୍ ବର୍ଷା ଇଟା କିନି ନେଇକିନା ଆସୁଛେ। ତ ଇଆଡ଼େ ଯେତେବେଲେ ବର୍ଷିବା କିନି, ପୁରା ହେନ୍ତା ହିଁ ବର୍ଷିବା ବହୁତଟେ। ମତେ ତ ଆମର୍ ଗାଁ ବହୁତ ଭଲ୍ ଲାଗ୍ସି ପୁରା। ଆପଣମାନଙ୍କୁ ଆମର୍ ଗାଁ କେନ୍ତା ଲାଗଲା ଯେ କିନି କମେଣ୍ଟ ସେକ୍ସନରେ ଜଣାବେ।